Hello my dear students, welcome to the class. ଆମେ ଟୋକେନ୍ସର କିୱାର୍ଡର କନସେପ୍ଟ ଆମେ କମ୍ପ୍ଲିଟ୍ କରି ସାରଲାନ ପିଲେ। ତ ଆଜି ଦେଖମା କାଣା? ଆଇଡେଣ୍ଟିଫାୟର। ତ what is the meaning of identifier? ପହଲା ଜିନିଷ ବୁଝବ କି ଯେ ଆଇଡେଣ୍ଟିଫାୟର ଯେ ନାଁଟା ଅଛେ, ସେ ନାଁରୁ ହିଁ କିଛି ଗୁଟେ ମିନିଂ ଆସୁଛେ କି ଯେ ସେଟା ଗୁଟେ କାହାକେ ଆଇଡେଣ୍ଟିଫାଏ କରୁଥିବା, ୟା ଫିର୍ ସେଟା ଗୁଟେ ଏନ୍ତା ନାଁଟେ ଥିବା ଯେନ୍ଟା କି ଆଇଡେଣ୍ଟିଫାଏ କରବାର୍ ଲାଗି ତାକେ ୟୁଜ୍ କରାଯାଉଥିବା। ବସ୍, ସେତ୍କି ହିଁ ତାର ଆନ୍ସର ଆଏ ପିଲେ। ଆଇଡେଣ୍ଟିଫାୟର ଆକ୍ଚୁଆଲି କାଣା ଆଏ? ଦେଖ, identifier are the naming word. Naming word ବେଲେ କାଣା ପିଲେ? ଯେନ୍ ନାଁରେ ଆମେ ତାକେ ସ୍ପେସିଫିକ୍ ଟାଇପ୍ରେ ଡିଫାଇନ୍ କରୁଛୁଁ, ଗୁଟେ ସ୍ପେସିଆଲ ଗୁଟେ ତାର ନାଁଟେ ଅଛେ, ଯେନ୍ଟା କି କହୁଛୁ ଆମେ ନେମିଂ ୱାର୍ଡ ବୋଲିକିନା। ସବୁବେଲେ ସୋର୍ ରଖିଥ, ଜାଭା ପ୍ରୋଗ୍ରାମିଂରେ ଆଇଡେଣ୍ଟିଫାୟର ଯେନ୍ କଥା କହୁଛେ ନା, ଆଇଡେଣ୍ଟିଫାୟରର ମିନିଂ ହେଲା ସେଟା ଗୁଟେ ସ୍ପେସିଫିକ୍ ନାଁ, ଗୁଟେ ସ୍ପେସିଫିକ୍ ନେମିଂ ୱାର୍ଡଟେ ଅଛେ, ହେଲା। It can be variable, class, method, interface and package. ଯେନ୍ ଆଇଡେଣ୍ଟିଫାୟର ଯେନ୍ କହୁଛୁ ନା, ସେ ଆଇଡେଣ୍ଟିଫାୟର କିଛି କ୍ଲାସ୍ ବି ହେଇପାରୁଛେ, କିଛି ମେଥଡ ବି ହେଇପାରୁଛେ, କିଛି ପ୍ୟାକେଜ ବି ହେଇପାରୁଛେ। ତ କେନ୍ସି ବି କନସେପ୍ଟ ହଉଛେ, କେନ୍ସି ବି ମେଥଡ ବି ହେଲା, ଦେନ୍ ତାକେ ଆମେ କାଣା କହୁଛୁ? ଆଇଡେଣ୍ଟିଫାୟର ବୋଲିକିନା କହୁଛୁ। କ୍ଲିୟର ବୁଝି ପାରଲ ପିଲେ ମୁଇଁ କାଣା କହିଲି? Identifier is a naming word. ଯେନ୍ତା କି ଦେଖ, ଜଷ୍ଟ ଏକ୍ସାମ୍ପଲ ମୁଇଁ ଦଉଛେଁ, int a is equal to 10। ମୁଇଁ ଗୁଟେ ପ୍ରୋଗ୍ରାମଟେ ଲେଖଲି, ଆଉ ସେ ପ୍ରୋଗ୍ରାମରେ int a is equal to 10 ବୋଲିକିନା ଲେଖୁଛେଁ। ତ ଇତାର ଆଗର କ୍ଲାସରେ ଆମେ ଜାନିଥିଲା କି ଯେ int ଯେନ୍ ଲେଖୁଛୁ, int ଗୁଟେ କାଣା ଆଏ? କିୱାର୍ଡ ଆଏ। ହେଲା, ଇ ଜାଗାରେ ଯେନ୍ a ବୋଲି ଯେନ୍ ଲେଖଲା, a ଗୁଟେ କାଣା ହେବା ପିଲେ? A ଗୁଟେ ନାଁଟେ ଦିଆ ହେଇଛେ ତ, ଯାହାର ଭ୍ୟାଲୁ କି 10, ଯାହାକେ ଆମେ ଭେରିଏବଲ ବୋଲି ଡିଫାଇନ୍ କରସୁଁ, ହେଲା। a is equal to 10 ଯଦି ଅଛେ, ଦେନ୍ a ଗୁଟେ କାଣା ହେବା? ଭେରିଏବଲ ହେବା। ଆଉ 10 ଗୁଟେ କାଣା ହେବା? 10 ଗୁଟେ ଭ୍ୟାଲୁ ହେବା। ଆଏ କି ନି ସେ? ତ ଇତାର ମିନିଂ ହେଲା, ଆମେ ଯେନ୍ int a is equal to 10 ବୋଲି ଯେ ଲେଖଲା, a ଟା ଗୁଟେ ସ୍ପେସିଫିକ୍ ଗୁଟେ ଭେରିଏବଲକେ ଡିଫାଇନ୍ କରୁଛେ, ଆଉ ଗୁଟେ ଭେରିଏବଲ ବି ଗୁଟେ କାଣା? ଆଇଡେଣ୍ଟିଫାୟର ଆଏ। ତୁମେ କିଛି ବି ନାଁ ଲେଖି ପାରୁଛ, ତୁମେ ତମର ନିଜର ନାଁ ବି ଲେଖି ପାରବ। ଆଇଡେଣ୍ଟିଫାୟରର କିଛି ଗୁଟେ ନାଁଟେ ରହବା, ଗୁଟେ ନେମିଂ ୱାର୍ଡଟେ ରହବା ପିଲେ, ସେଟା କେନ୍ସି ବି ଫର୍ମାଟରେ ସେ ନାଁଟା ତମେ ଲେଖି ପାରୁଛ, କିଛି ବି ଲେଖି ପାରୁଛ, ହେଲା। ତ ଇନ କାଣା ଜାନି ପାରଲା ଆମେ? ଯେନ୍ a ଯେନ୍ ଲେଖଲା, a ଗୁଟେ ଭେରିଏବଲ ଆଏ, ଆଉ ଯେନ୍ ବି ଭେରିଏବଲ ସେଟା ଗୁଟେ କାଣା ହବା? ଆଇଡେଣ୍ଟିଫାୟର ଏକା ହବା। ସେଟା କାଣା ହବା ପିଲେ? ଆଇଡେଣ୍ଟିଫାୟର ଏକା ହବା। କ୍ଲିୟର ବୁଝି ହେଲା? ଏବେ ଦେଖ, ଇନ ଯେନ୍ ଆମେ 10 ବୋଲି ଯେନ୍ ଲେଖଲା, ଇଟା ଭ୍ୟାଲୁ ବୋଲି ଏତେ ଜାନିଥୁ, ବଟ୍ ଲିଟରାଲ୍ସ ପଢଲା ବୋଲିକେ ତାପକେ ଏକ୍ସଟ୍ରା ପଢମା ଆମେ, ହେଲା। ବଟ୍ ନେକ୍ସଟ ଜିନିଷ ଆଉ ଗୁଟେ କନସେପ୍ଟ ଦେଖ, ଆଇଡେଣ୍ଟିଫାୟର ଏନ୍ତା କି ନିଜର ମନ ହିସାବରେ ଯାହା ଲେଖିଦେଲେ ତାହା ଆଇଡେଣ୍ଟିଫାୟର ନି ହେଇଯା ପିଲେ। ତାର କିଛି ଗୁଟେ ରୁଲ୍ସ ଏଣ୍ଡ ରେଗୁଲେସନ ଅଛେ ଆଇଡେଣ୍ଟିଫାୟରର। ତ ରୁଲ୍ସ ମାନେ କାଣା କାଣା ଯେ ପହଲା ଆମେ ଟିକେ କନସେପ୍ଟକେ କ୍ଲିୟର ହମା ଦେଖ, ହେଲା। ତ ଆଇଡେଣ୍ଟିଫାୟର୍ସର ଯାହା ବି ରୁଲ୍ସ ଏଣ୍ଡ ରେଗୁଲେସନ ଅଛେ, ସବୁ ଡିପେଣ୍ଡ କରସି କାଣା, ଯେତେବେଲେ ତାର କନସେପ୍ଟକେ ଲେଖୁଛୁ, ଆଇଡେଣ୍ଟିଫାୟରର ନାଁ ଯେନ୍ ଦଉଛୁ, ତାକେ ଭେରି କରବା କିଛି ରୁଲ୍ସ ଏଣ୍ଡ ରେଗୁଲେସନ ଅଛେ, ହେଲା। ଦେଖ, ତ ପହଲା ଜିନିଷ ହେଲା କାଣା? Space can not be used. ଯେତେବେଲେ ବି ଆମେ ଆଇଡେଣ୍ଟିଫାୟର ଡିଫାଇନ୍ କରୁଛୁ ନା, ଆଇଡେଣ୍ଟିଫାୟରରେ କେତେବେଲେ ବି ସ୍ପେସ୍ ନାଇଁ ରହେ। ଯେନ୍ତା କି ମୁଁ ମନେ କର, ମୁଇଁ ଗୁଟେ ନାଁଟେ ଦଉଛେଁ, ହେଲା, int, okay, int କେ ଛାଡ଼, ଆମେ ଅଲଗା ନାଁଟେ ଲେଖମା, ହେଲା, କ୍ଲାସର ନାଁଟେ ଲେଖମା, because class ବି ଆମେ କାଣା ଆଇଡେଣ୍ଟିଫାୟର ହିସାବରେ ଡିଫାଇନ୍ କରି ପାରୁଛୁ। କ୍ଲାସର ନେମ୍ ମୁଇଁ ମନେ କର ଲେଖଲି କ୍ଲାସ ଓମ୍ ସାର୍, ହେଲା। ତ ଇନ ଯେନ୍ ନାଁଟା ମୁଇଁ ଲେଖିଛେ ପିଲେ, ଏଟା ଓମ୍ ଗୁଟେ ନାଁ ହେଲା, ସାର୍ ଗୁଟେ ନାଁ ହେଲା କି ନି? ତ ଦୁଇଟା ୱାର୍ଡ ହେଲା କି ନି, ଇ ଜାଗାରେ ଦୁଇଟା ନାଁ ହେଲା କି ନି? ତ ଦୁଇଟା ନାଁର ମଝିରେ ମୁଇଁ କାଣା ଦେଇଛେ ଦେଖ ତ, ସ୍ପେସ୍ ଦେଇଛେ କି ନି ଦେଇ ପିଲେ? ଆଉ ଯଦି ସ୍ପେସ୍ ଯଦି ଦେଲି ବେଲେ ସେଟା ଆଇଡେଣ୍ଟିଫାୟର ହେଇ ପାରବା କେ? ଏଇ ଜାଗାରେ ତ ଗୁଟେ ହ୍ୱାଇଟ୍ ସ୍ପେସ୍ଟେ ରହିଗଲା ନା, ହେଲା। ତ ଆମକୁ ଡାଇରେକ୍ଟଲି କହିଛେ, space can not be used. ସ୍ପେସ୍କେ କେବେ ବି ଆଇଡେଣ୍ଟିଫାୟରରେ ଆମେ ୟୁଜ୍ କରି ନାଇଁ ପାରୁ। ବୁଝି ହେଲା? ତ ଯଦି ନି ପାରୁ, ତାର ଜାଗାରେ ଗୁଟେ ସଲ୍ୟୁସନଟେ ଆମକୁ ମିଲି ଯାଇଛେ କି କାଣା କରି ପାରମା? Only used the underscore and dollar sign. ଆମେ ତାକେ ଅଣ୍ଡରସ୍କୋର ସିମ୍ବଲ ଆଉ ଡଲାର ସିମ୍ବଲ ସେ ଜାଗାରେ ଆମେ ଲେଖି ପାରମା, ସେ ଜାଗାରେ ଦେଇ ପାରମା। ଯେନ୍ତା କି ଦେଖ, ଇନ ଓମ୍ ସାର୍ ଲେଖା ହେଇଥିଲା। ଏବେ ମୁଇଁ କାଣା କରମି? ଇ ଦୁଇ ନାଁକେ ମତେ ମିଶାବାର ଅଛି, ହେଲା। ଦେନ୍ ମୁଇଁ ଇ ଜାଗାରେ କାଣା ୟୁଜ୍ କରିଦେମି? ଗୁଟେ ଅଣ୍ଡରସ୍କୋର ସିମ୍ବଲଟେ ଦେଇଦେମି। ଯଦି ଅଣ୍ଡରସ୍କୋର ସିମ୍ବଲ ଦେଇଦେଲି, ଦେନ୍ ଇଟା କାଣା ହେଇଗଲା? ଗୁଟେ ୱାର୍ଡ ହେଇଯିବା। ଅର୍ ଆଇଦର ତାକେ ମୁଇଁ ଲେଖଲା ବେଲେ ଡାଇରେକ୍ଟ ଲେଖିମି ଓମ୍ ସାର୍, ଥରେକେ ଗୁଟେ ୱାର୍ଡ। ବୁଝିହେଲା? ଗୁଟେ ୱାର୍ଡ ହିସାବରେ ମୁଇଁ ଲେଖମି, ଦେନ୍ ସେଟା ଏକ୍ଜିଷ୍ଟ କରବା। ବଟ୍ ଯଦି ଅଲଗା ଅଲଗା ଯଦି ଲେଖବାର ଅଛେ, ଦେନ୍ ସେ ଜାଗାରେ କାଣା ୟୁଜ୍ କରବ? ଅଣ୍ଡରସ୍କୋର ସିମ୍ବଲ, ଆଇଦର ସେଟା ଡଲାର ସିମ୍ବଲ ସେ ଜାଗାରେ ଆମେ ୟୁଜ୍ କରମା। କ୍ଲିୟର ପିଲେ ଏତ୍କି ଜିନିଷ? ଦୁଇଟା ପଏଣ୍ଟ ପହଲା ବୁଝି ପାରଲ। ନେକ୍ସଟ କନସେପ୍ଟ ଦେଖ। Keyword cannot be used as a identifier. ଯେତେବେଲେ ଆମେ ଆଇଡେଣ୍ଟିଫାୟର ବନଉଛୁ ନା, କେଭେ ବି ଆମେ କିୱାର୍ଡକେ ୟୁଜ୍ କରି ନେଇ ପାରୁ। କିୱାର୍ଡ ବେଲେ କେନ୍ଟା? ଯେନ୍ତା କି ମନେ କର ଇଣ୍ଟ ଲେଖିଥିଲା, କ୍ଲାସ ଲେଖିଥିଲା, ଯେନ୍ତା କି ପବ୍ଲିକ ଲେଖିଥିଲା, ହେଲା? ତ ଇଟା ମାନେ ଯେନ୍ କିୱାର୍ଡ ମାନେ ଅଛେ, କିୱାର୍ଡକେ କେଭେ ବି ଆମେ ଆଇଡେଣ୍ଟିଫାୟର ହିସାବରେ ୟୁଜ୍ କରି ନାଇଁ ଏକା ପାରୁ, because keyword separate ଆଏ, ଯାହାକେ ଆମେ କାଣା କହେସୁ? ରିଜର୍ଭ ୱାର୍ଡ ବୋଲି କହେସୁ। କେଭେ ବି କିୱାର୍ଡକେ ଏଜ୍ ଏ ଆଇଡେଣ୍ଟିଫାୟର ହିସାବରେ ଆମେ ୟୁଜ୍ ଏକା କରି ନେଇ ପାରୁ ସେ ଜାଗାରେ। ବୁଝି ପାରଲ ଏତ୍କି? ଓକେ, ନେକ୍ସଟ କନସେପ୍ଟ କାଣା ଅଛେ ଦେଖ। Identifier are case sensitive. ଇତାର ମିନିଂ ହେଲା, ଜଷ୍ଟ ଗୁଟେ ମୁଇଁ ଏକ୍ସାମ୍ପଲ ଦଉଛେ ପିଲେ। କେସ୍ ସେନ୍ସିଟିଭର ଫର୍ମାଟ ହେଲା କାଣା ଦେଖ। ମନେ କର int a is equal to 10 ବୋଲି ଲେଖା ହେଇଛେ, ହେଲା? ବଟ୍ ମୁଇଁ ଯଦି ତାକେ ପ୍ରିଣ୍ଟ କରାବାର ଅଛେ, ମନେ କର ମୁଇଁ ଲେଖଲି System.out.println ଆଉ ବ୍ରାକେଟ ଭିତରେ କ୍ୟାପିଟାଲ A ଯଦି ଲେଖଲି, ଦେନ୍ ଯଦି କ୍ୟାପିଟାଲ A ଲେଖମି ବେଲେ ମୋର୍ ପ୍ରୋଗ୍ରାମ ରନ୍ ହବା କେ ପିଲେ? ସେ କାଣା କରବା, A ବୋଲିକିନା, କ୍ୟାପିଟାଲ A ବୋଲିକିନା କିଛି ଡିଫାଇନ୍ ନି କରା ହି ବୋଲବା, ବିକଜ ତମେ କାଣା ଲେଖିଛ? ସ୍ମଲ a ଲେଖିଛ। ଯଦି ତମେ କ୍ୟାପିଟାଲ A ରେ ଆନ୍ସର ମାଗବ, ଦେନ୍ ସେ ଆନ୍ସର ଦେଇ ପାରବା କେ? ନାଇଁ ଦେଇପାରେ। ବିକଜ କାଣା, ଆମେ ଯେନ୍ଟା ତାକେ ଡିଫାଇନ୍ କରିଥିମା, ସେ ହିସାବରେ ଏକା ଆମେ ତାକେ ଆଉଟପୁଟ ବି ପାଇ ପାରମା। ତ ଇତାର ମିନିଂ ହେଲା, ଯେତେବେଲେ ବି ଆଇଡେଣ୍ଟିଫାୟର ୟୁଜ୍ କରୁଛ, ଯେନ୍ ଜାଗାରେ ସ୍ମଲ ଲେଟର, ସେ ଜାଗାରେ ସ୍ମଲ ଲେଟର ହିଁ ରହବା। ତାକେ ଆଗକେ ଯେତେବେଲେ ବି ପ୍ରୋଗ୍ରାମକେ ରନ୍ କରବ, ଆଗକେ ଯେତେବେଲେ ବି କନସେପ୍ଟ ବାହାର କରାବ, ଅଲୱେଜ ସ୍ମଲ ଲେଟରରେ ହିଁ ରହବା, କ୍ୟାପିଟାଲ ଲେଟର କେଭେ ବି ନାଇଁ ଆସେ। କ୍ଲିୟର ବୁଝି ହେଲା ପିଲେ ଏତ୍କି? ମୁଇଁ କାଣା କହିଲି ବୁଝି ପାରଲ? ସ୍ମଲ a ଯଦି ଅଛେ, ସ୍ମଲ a ହିଁ ଡିଫାଇନ୍ ହବା। ଯଦି କ୍ୟାପିଟାଲ A ଯଦି ଲେଖିଛ ଏଇ ଜାଗାରେ, ଦେନ୍ କ୍ୟାପିଟାଲ A ଏଇ ଜାଗାରେ ବି ଲେଖବ, ହେଲା? ଦେନ୍ ଏବେ ମୁଇଁ କାଣା କରମି, ଇଟାକେ ଯଦି ସ୍ମଲ a କରିଦେମି, ଦେନ୍ ମୋର୍ ଆନ୍ସରଟା ଡାଇରେକ୍ଟଲି କେତେ ବାହାରବା? 10 ବୋଲିକିନା ବାହାରି ଯିବା। ବୁଝିପାରଲ ଏବେ? ତ ଏଟାକେ କୁହାହେସି କେସ୍ ସେନ୍ସିଟିଭ। ଏଟା ବହୁତ ଇମ୍ପୋର୍ଟାଣ୍ଟ କନସେପ୍ଟ, କେସ୍ ସେନ୍ସିଟିଭ ମାନେ କନସେପ୍ଟ ବୁଝି ତ ପିଲେ, ବିକଜ ଜାଭା ପ୍ରୋଗ୍ରାମିଂ ଲାଙ୍ଗୁଏଜ ଏକା କେସ୍ ସେନ୍ସିଟିଭ ଲାଙ୍ଗୁଏଜ ହେ। ସ୍ମଲ ଲେଟରରେ ସ୍ମଲ, କ୍ୟାପିଟାଲ ଲେଟରରେ କ୍ୟାପିଟାଲ, ହେଲା? ତୁମର ମନ ଇଚ୍ଛା ଯଦି ସ୍ମଲ ଜାଗାରେ କ୍ୟାପିଟାଲ, କ୍ୟାପିଟାଲ ଜାଗାରେ ସ୍ମଲ ଲେଖିଦେଲ ବେଲେ ବି କେଭେ ବି ନେଇ ହୁଏ, ଆନ୍ସର ରଙ୍ଗ ହେଇଯିବା, ହେଲା? ଓକେ, ଦେନ୍ ନେକ୍ସଟ ଦେଖ, ଲାଷ୍ଟ ଆଉ ଗୁଟେ କନସେପ୍ଟ କାଣା? ଅଲୱେଜ ଷ୍ଟାର୍ଟ ୱିଥ୍ ଲେଟର। କେନ୍ସି ବି ଆମେ ସିମ୍ପଲ ଜିନିଷ ପିଲେ, କାହାର ଯଦି ନାଁଟେ ଡିଫାଇନ୍ କରବାର ଅଛେ, ଦେନ୍ ନାଁକେ ଆମେ କାଣା ମାନେ ୱାର୍ଡ ଫର୍ମାଟରେ ଏକା ଲେଖସୁଁ, ତ ଆଲଫାବେଟିକାଲି ଅର୍ଡରରେ ଏକା ଲେଖସୁଁ, ଲେଟର ଫର୍ମାଟରେ ଏକା ଲେଖସୁଁ। ତ ସେଥିର ଲାଗି ସେ ସବୁବେଲେ କାଣା କହିଛେ, ଯେତେବେଲେ ବି ଅଲୱେଜ ଆଇଡେଣ୍ଟିଫାୟର ଷ୍ଟାର୍ଟିଂ କର୍ମା, ଲେଟରରେ ହିଁ ଷ୍ଟାର୍ଟିଂ କର୍ମା, ଆଇଦର ଅଣ୍ଡରସ୍କୋର ସିମ୍ବଲ ୟୁଜ୍ ହବା, ଆଇଦର ସେ ଜାଗାରେ କାଣା ଡଲାର ସିମ୍ବଲକେ ଆମେ ୟୁଜ୍ କରି ପାରମା। ବୁଝି ହେଲା? ଯେନ୍ତା କି ଜଷ୍ଟ ଏକ୍ସାମ୍ପଲଟେ ଦେଖ, ମୁଇଁ ଏକ୍ସାମ୍ପଲ ଦଉଛେ ଏବେ। କିଛି ଲାଷ୍ଟ ଏଣ୍ଡ ପଏଣ୍ଟ ଅଛେ, ସେ ପଏଣ୍ଟର ଏକ୍ସାମ୍ପଲ ବୁଝ ପିଲେ। କାଣା କହିଛେ ଯେ ସିମ୍ପଲ ଜିନିଷ ହେ, କିଛି ଗୁଟେ ନାଁଟେ ଦଉଛୁ, ମନେ କର ଏବେ ମୁଇଁ ଲେଖମି ଓମ୍ ସାର୍ ଲେଖଲି, 1 2 3 ଲେଖୁଛେ, ଦେନ୍ ଏଟା କାଣା ହେବା? ଆଇଡେଣ୍ଟିଫାୟରରେ ଭ୍ୟାଲିଡ ହେବା, ବିକଜ ଇ ଜାଗାରେ ଅଲୱେଜ ମୁଇଁ ଷ୍ଟାର୍ଟିଂ କରିଛେ କେନ୍ଥିରୁ? ସ୍ମଲ କେସ୍ରୁ, ସରି, ମୁଇଁ ସବୁବେଲେ କ୍ୟାରେକ୍ଟରରୁ ହିଁ ଷ୍ଟାର୍ଟିଂ କରିଛେ, ତ ସେଥିଲାଗି ଏଟା ଭ୍ୟାଲିଡ ହେବା। ବଟ୍ ଇ ଜାଗାରେ ମୁଇଁ ଯଦି 1 2 3 ଜାଭା ଲେଖିଦେମି, ଦେନ୍ ଏଟା ଭ୍ୟାଲିଡ ହେବା କେ ପିଲେ? ଭ୍ୟାଲିଡ ହେବା? ନାଇଁ ହୁଏ। ବୁଝି ହେଲା? ବିକଜ କାଏଁଥି ଲାଗି ମୁଇଁ ଯେତେବେଲେ ବି ଷ୍ଟାର୍ଟିଂ କରୁଛେ, କେନ୍ ଲେଟରରୁ କାଣା ଷ୍ଟାର୍ଟିଂ କରମି? ଲେଟରରୁ ହିଁ ଷ୍ଟାର୍ଟିଂ କରମି, ଆଲଫାବେଟିକାଲି ଅର୍ଡରରୁ ହିଁ ଷ୍ଟାର୍ଟିଂ କରମି। କେବେ ବି ମୁଇଁ ତାକେ ନ୍ୟୁମେରିକାଲ ପଏଣ୍ଟ ଲେଖି ନି ପାରେ। ହେଲା? ଆଉ ଗୁଟେ କନସେପ୍ଟ ଦେଖ, ମନେ କର ଯଦି ମୁଇଁ ଏଟାକେ ଲେଖବାର ଅଛେ, ଅଣ୍ଡରସ୍କୋର ଦେଇକିନା ଜାଭା 1 2 3 ବୋଲି ଲେଖି ପାରମି କି ନି? ଲେଖି ପାରୁଛେ, ହେଲା? ଅଣ୍ଡରସ୍କୋର ଦେଇକିନା ଓମ୍ ବୋଲି ଲେଖି ପାରମି କି ନି? ଲେଖି ପାରୁଛେ, ବିକଜ ଯଦି ଲେଟରରୁ ଷ୍ଟାର୍ଟ ନାଇଁ ହେଲା, ଦେନ୍ ତାକେ କାଣା ତମେ ଅଣ୍ଡରସ୍କୋର ସିମ୍ବଲରୁ ଷ୍ଟାର୍ଟ କରବ ୟା ଫିର ଡଲାର ସିମ୍ବଲ ଦେଇକିନା, ହେଲା, ଡଲାର ସିମ୍ବଲ ଦେଇଦବ ଆଉ ଇ ଜାଗାରେ ଜାଭା ବୋଲି ଲେଖବ ବେଲେ ବି ଇଟା ରାଇଟ୍ ହେବା, ବିକଜ ଦୁଇଟା ହିଁ ସିମ୍ବଲ ଏକ୍ଜିଷ୍ଟ କରସି, ଗୁଟେ ହେଲା ଅଣ୍ଡରସ୍କୋର ଆଉ ଗୁଟେ ହେଲା କାଣା ଡଲାର ସିମ୍ବଲ। କ୍ଲିୟର ପିଲେ? କନସେପ୍ଟ ଯାହା କହିଲି ବୁଝି ପାରଲ? ପୁରା ଟୋଟାଲ ଯେତ୍କି ବି ପଏଣ୍ଟ, ପାଞ୍ଚଟା ପଏଣ୍ଟ ଲେଖିଛେ, ପାଞ୍ଚଟା ପଏଣ୍ଟ ଇମ୍ପୋର୍ଟାଣ୍ଟ ହେ। ବାକି ସବୁ ଜିନିଷ ସ୍କିପ୍ କର, ଦରକାର ନାଇଁ ଆମକୁ ହେତ୍କି କରବାର, ହେଲା? ବଟ୍ ଇ ପାଞ୍ଚଟା ଜିନିଷ ଭଲସେ ସୋର ରଖ, ଗୁଟେ ସ୍କ୍ରିନଶଟଟେ ନେଇ ଯାଅ, ତ ଏଟା ମାନକୁ ଟିକେ ଟିକେ ପଏଣ୍ଟ ହିସାବରେ ଲେଖିଦବ ବୋଲି, ହେଲା? ଗୁଟେ ସ୍କ୍ରିନଶଟଟେ ନେଇ ଯାଅ। ଓକେ, ତ କନସେପ୍ଟ କାଣା ଜାନି ପାରଲ? ଆଇଡେଣ୍ଟିଫାୟର କନସେପ୍ଟ ବସ୍ ସିମ୍ପଲ ଜିନିଷ ଆଏ ପିଲେ ପୁରା। ଆଇଡେଣ୍ଟିଫାୟର ଗୁଟେ ନେମିଂ ୱାର୍ଡ ହିସାବରେ ଖାଲି ସୋର ରଖିଥ, ହେଲା। ଜଷ୍ଟ ଏବେ ମୁଇଁ ଦୁଇ ତିନିଟା ତମକୁ ଲେଖୁଛେ ପିଲେ, ଇ ଭିତରୁ କେନ୍ଟା ଭ୍ୟାଲିଡ ହବା ଆଉ କେନ୍ଟା ଇନଭ୍ୟାଲିଡ ହବା, ହେଲା, ମତେ ଟିକେ ଆନ୍ସର ଲେଖିକିନା ବତାବ, କମେଣ୍ଟ ସେକ୍ସନ ଲେଖିକିନା ବତାବ, ହେଲା। ଓକେ, ସ୍କ୍ରିନଶଟ ନେଇଗଲ। ଏବେ ମୁଇଁ ଦେଖ କନସେପ୍ଟ ଲେଖୁଛେ ଏଇ ଜାଗାରେ, ହେଲା। ତମକୁ ଆନ୍ସର ଲେଖବାର ଅଛେ, ମାନେ ଏବେ ମୁଇଁ ତିନିଟା କ୍ୱେଶ୍ଚିନ୍ ଦଉଛେ, ଇ ତିନିଟା ଭିତରୁ କେନ୍ଟା ଭ୍ୟାଲିଡ ହବା, କେନ୍ଟା ଇନଭ୍ୟାଲିଡ ହବା, ହେଲା, ମତେ ସେଟା ଲେଖିକିନା ବତାବ। ଓକେ, ଦେଖ, ଲେଖଲି। ଆଇଡେଣ୍ଟିଫାୟର ନାଁ ଦଉଛେ, ହେଲା। ଓକେ, ତିନିଟା କ୍ୱେଶ୍ଚିନ୍ ମୁଇଁ ତମକୁ ଦେଲି ପିଲେ। ସୋ ରଖିଥ, ତିନିଟା କ୍ୱେଶ୍ଚିନ୍ ଦେଇଛେ, ଇ ଭିତରୁ 1, 2 ଆଉ 3 କେନ୍ଟା ଭ୍ୟାଲିଡ ହବା, କେନ୍ଟା ଇନଭ୍ୟାଲିଡ ହବା, ମତେ ସମସ୍ତେ କମେଣ୍ଟ ସେକ୍ସନରେ ଲେଖିକିନା ବତାବ। ଯେତେ ଜଣ ବି ଭିଡିଓ ଦେଖୁଛ, ଏଟା ସମସ୍ତଙ୍କର ଲାଗି ଟାସ୍କ ହେ, ହେଲା। ବିକଜ ତମେ ମୁଁ କହିଛେ ଭ୍ୟାଲିଡ ଆଉ ଇନଭ୍ୟାଲିଡ ଆଇଡେଣ୍ଟିଫାୟର ନି ଚିହ୍ନବାର ତକ୍ କେବେ ବି ଆଇଡେଣ୍ଟିଫାୟର ଡିଫାଇନ କରି ନାଇଁ ପାର ଏକା, ହେଲା। ତ ସେଥିର୍ ଲାଗି 1, 2, ତିନିଟା କ୍ୱେଶ୍ଚିନ୍ ଦିଆ ହେଇଛେ। ଇ ତିନିଟା କ୍ୱେଶ୍ଚିନ୍‌ରେ ମତେ କମେଣ୍ଟ ସେକ୍ସନ ଲେଖିନା ବତାବ, କେନ୍ଟା ଇ ଭିତରୁ ଭ୍ୟାଲିଡ ଆଇଡେଣ୍ଟିଫାୟର ଆଉ କେନ୍ଟା ଇନଭ୍ୟାଲିଡ ଆଇଡେଣ୍ଟିଫାୟର। ଓକେ, ଠିକ୍ ଅଛେ ପିଲେ। ଦେନ୍ ଆଇଡେଣ୍ଟିଫାୟର କମ୍ପ୍ଲିଟ ହେଇଗଲା, ଏତ୍କିରେ ଆମେ ବୁଝି ପାରଲା। ଦେନ୍ ଆଗକେ ଯିମା, ଆମେ ଅପରେଟରକେ ପଢ଼ମା, ହେଲା। Okay, thank you.